ଆଜ୍ଞା କର, ଆର୍ କାଁ ବୋଲି ପ୍ରଶ୍ନ ହେଇଛେ? ହେଟା ତ ଜାନିଛୁ ରେ ବୁଆ। ମଣ୍ଡୁକି ମାରୁଛି ଝୁମୁକୁ, କୋଠାଉ ଶୃଗାଳ ହୋଇଛି ରାଜା। ହଏ, ହଏ। କଲିକତ ରାଜେ କରତା ହୋଇଛି ଆର୍ ହସ୍ତୀକେ କଲା ପରଜା। ଆର୍ ପଦେ? ବାଘ ଖାଇଗଲା ପାତେଲା କଦଲୀ, ଘୁଷୁରି ଖାଉଛି ପାନ। ବନର ବିରାଡ଼ି ବୈଷ୍ଣବ ହୋଇନ, ସଭାରେ କରୁଛ ଜ୍ଞାନ। ସଖା, ତ କେନ୍ତା ହେଇଛେ? ଗୁଟେ ବୁଝେଇଦେମା ଆର୍ ଗୁଟେ ରଖିଦେମା, ଦୁତି ଆସଲେ କହେମା। ଯେ କେନ୍ଟା ବୁଝାମା? ମଣ୍ଡୁକି ମାରୁଛି ଝୁମୁକୁ କୋଠାଉ ବୁଝାମା କି ବାଘ ଖାଇଗଲା ପାତେଲା କଦଲୀ ବୁଝାମା, ତୁଇ କହ। ଏ ମଣ୍ଡୁକି। ହଁ ବୋ। ମଣ୍ଡୁକିଟା ତତେ। ମଣ୍ଡୁକି ବୋଇଲେ ବେଙ୍ଗକେ ମତେ ବଡ଼ା ସଉକ ଲାଗ୍ସି ଗୋ ମା। ମଣ୍ଡୁକି ବୋଇଲେ ବେଙ୍ଗ ନାଇଁ କାଁ? ହଏ। ସଖା, ତ କାଁ ବୋଲିକରି, ଇଟା ଅର୍ଜୁନ ଯେତେବେଲେ ଅସ୍ତ୍ର ଶସ୍ତ୍ର ଛାଡ଼ିଦେଲେ ମହାଭାରତ ଯୁଦ୍ଧରେ, ଇ ଭୀଷ୍ମକେ ନାଇଁ ମାରେ, ଦ୍ରୋଣକେ ନାଇଁ ମାରେ। ହଏ। ଇ ଦ୍ରୋଣ ଗୁରୁ ମତେ ବିଦ୍ୟା ଶିଖେଇଛନ୍, ଇ ଭୀଷ୍ମ ମତେ ଚାଲ୍ ଶିଖେଇଛନ୍, ଆର୍ ମୁଇଁ କେନ୍ତା ବତରେ ମାରିମି ବୋଇଲେ, ଆର୍ କେନ୍ତା କରୁଛନ୍? ଆଲୁ ନା କା? ରହ, ଶିବରାତ୍ରି ହେଇଗଲା। ନାଇଁ ହେଲେ? କାଁ କରବୁ ରେ ବୁଆ? ସଖା, ତ ମଣ୍ଡୁକି ମାରୁଛି ଝୁମୁକୁ, କୋଠାଉ ଶୃଗାଳ ହୋଇଛି ରାଜା। ରାଜା। କଲିକତ ରାଜେ କରତା ହୋଇଛି, ହସ୍ତୀକେ କଲା ପରଜା। ତ ଇଟା କେନ୍ନର କଥା ଜାନିଛ କାଁ? ମୁଇଁ କାଁ ଜାନୁଛେଁ? ତ ନରସିଂହ ସାଗରରେ ସପ୍ତମ ଖଣ୍ଡରେ ଲେଖା ହେଇଛେ। ହଁ। ଯେ ଅର୍ଜୁନ କୃଷ୍ଣକେ ବୁଝେଇଛନ୍। ହେନ୍ତା ବୋଲି। କାଁ ବୋଲିକିରି ବୁଝଉଛନ୍? କାଁ ବୋଲି? ଆରେ ମଣ୍ଡୁକିଟି ମାୟା ତ୍ରିଗୁଣ କଠଉ, ମନଟି ଶୃଗାଳ ରାଜା। ସଖା, ମଣ୍ଡୁକି ଗୁଟେ ମାୟା। ଇ ମାୟାଟା ଗୁଟେ ମଣ୍ଡୁକି। ତ୍ରିଗୁଣ କଠଉ। ହଏ। ସତ ରଜ ତମ କଠଉ। ସତେ କାଁ ପିଲା? ସଖା, ଆରେ ମଣ୍ଡୁକିଟି ମାୟା ତ୍ରିଗୁଣ କଠଉ, ମନଟି ଶୃଗାଳ ରାଜା। ଆରେ ଦଶ ଇନ୍ଦ୍ରିୟରେ ଆର୍ ହସ୍ତି ବଲାଉଛି ସେ ମନ ରାଜାର ପରଜା। ସଖା, ମଣ୍ଡୁକିଟି ମାୟା। ଇ ମଣ୍ଡୁକି ବୋଇଲେ ବେଙ୍ଗ ଗୁଟେ ମାୟା। ଇ ମଣ୍ଡୁକିଟି ମାୟା ତ୍ରିଗୁଣ କଠଉ, ସତ ରଜ ତମ କଠଉ। ହଏ, ହଏ। ମନଟି ଶୃଗାଳ ରାଜା। ବାସ୍। ସଖା, ତ ଦିନେ କୁଲିଆ ମାନେ ଚିନ୍ତା କଲେ। କାଁ ବୋଲି? ଶୃଗାଳ ବୋଇଲେ କୁଲିଆ ମାନେ। ହଏ, ହଏ। କାଁ ବୋଲି ଚିନ୍ତା କଲେ? କାଁ ବୋଲି? ହରେ, ଇ ବନରେ ତ ଇ ବାଘକେ ରାଜା କରିଛୁଁ। ହଁ। ଆମେ ଏତ୍କିଟେ କୁଲିଆ ଅଛୁଁ, ଆମର୍ ଭିତରେ ହେଲେ କିଏ ରଜାଟେ ହେତା ରେ ବୋଲି। ହଏ, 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 ହଏ। ଆର୍ ସେ କେନ୍ତା କଲେ ଜାନିଛୁ? ଗୁଟେ ଠାନେ ମିଟିଂ କଲେ। ମିଟିଂ କଲେ? ସେ ମିଟିଂକେ କହେସନ୍ କୁଲିଆ ବିଚାର ବୋଲସନ୍। ସତେ କାଁ ପିଲା? ଇ ମନଟି ଶୃଗାଳ ରାଜା। ହଁ। ଇ ମନ ଗୁଟେ ଶୃଗାଳ। ଇ ମନ ଯାହିଁ ବୋଇଲେ ତାହିଁ ଯିବା। ତାହିଁ ଯିବା। ସଖା, ହଁ। ଇଛିନ୍ କଲକତାକେ ବୋଇଲେ କଲକତା ମନ ଯିବା। ହଁ। ଆର୍ ଅମକା ଢିମକି ଜାଣା କରିଦେମି ବୋଇଲେ ଇ ମନ କରି ପାରବା। ପୁରା କରି ପାରବା। ତ ଦିନେ କୁଲିଆ ମାନେ ବିଚାର ହେଲେ। କାଁ ବୋଲି? ଆର୍ କାଁ ବୋଲି ବିଚାର ହେଲେ? ହଁ। ଆର୍ ଇଥିର୍ ଭିତରୁ ଜଣେକେ ରାଜା କରୁ ରେ ବେଟା ମାନେ ବୋଇଲେ। ହଁ, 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 ହଁ। ଆର୍ ଗୁଟେ କୁଲିଆକେ ରାଜା କଲେ। ଆମର୍ ଶାସନ ଚଲବା ବୋଲୁଥିବେ। ଆର୍ ଜଣେକେ ମନ୍ତ୍ରୀ କଲେ। ହଁ। ଆର୍ ଜଣେ କୋଟୱାଲ ହେଲା, ଆର୍ ଜଣେ ଦୁଆନ ହେଲା। ବାସ୍। ହେଲେ ଏମାନକେ କାଁ କାଁ ଚିହ୍ନା ଦେମା ରେ ପିଲେ, କିଏ ରଜା, ମନ୍ତ୍ରୀ ଚିହ୍ନା କାଣା ଦେମା ବୋଇଲେ। ହଏ, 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 ହଏ। ଆର୍ ଏମାନେ କେନକେ ଗଲେ? କେନକେ? ଖନ୍ଦା ଛଡ଼ାକେ। ଜଣେ ମରିଥାଏ ଯେ, ସେ କୁଲା ଆର୍ ଗୁଟେ ସରେଇ ନେଇ ଦେଇଥିସନ୍ ଆର୍ ତିନଟା ବାଡ଼ି। ବାସ୍। ସେଠାନକେ ଦୌଡ଼ିଲେ। ଦେଖୁଛୁ। ସଖା, ହଉ। ତ ଯେନ୍ କୁଲିଆ ରଜା ହେଲା, ତାହାକେ ଗୁଟେ କୁଲା ଦେଲେ। କୁଲା। ତାହାକେ କୁଲା ବାନ୍ଧଲେ। ବାସ୍। ସେ କୁଲାକେ ଯଦି ଦେଖଲେ, ଇଟା ନ ଆମର ଶୃଗାଲ ରାଜା ବୋଲବେ। ଶୃଗାଲ ରାଜା ବୋଲ। ଆର୍ ଯେ ମନ୍ତ୍ରୀ ହେଲା, ତାହାକେ ସେ ସରେଇଟା ବାନ୍ଧଲେ, ଯେନ୍ ସରେଇ ନେଇ ପକେଇ ଦେଇଥିସନ୍। ହଏ, ହଏ, ହଏ। ସେ ସରେଇକେ ତାହାକେ ବାନ୍ଧିଦେଲେ। ଆଚ୍ଛା। ସଖା, ହଉ। ଆର୍ ତାକର ପରଜା ମାନକେ ସେ ବାଡ଼ି ଗୁଟେ ଗୁଟେ ଦେଇଛନ୍ ବାନ୍ଧି। ହଁ। ଗୁଟେ କୁଲିଆ ଦେ କହିଦେ, ନିଆଁ ଲାଗଲା ନ, କେନ୍ତା କର୍ମା ଦେ ବୋଲି ଦେ। ହଁ। ଢୁକ୍ ନେଇ ଯେ ଯାହାର ଦୁନକେ ସେ। ଆରେ ବେଟା, କୁଲା ବନ୍ଧା ହେଇଛେ, କେନ୍ତା କରି ଢୁକବା? ହଁ, ଢୁକି ପାରୁଛେ। ଛଟପଟ ଛଟପଟ ହେଇକରି କୁଲିଆ ରଜା ମଲା। ମଲା। ସେଥିର୍ ଲାଗି କହେସନ୍ ମଣ୍ଡୁକିଟା ମଣ୍ଡୁକିଟି ମାୟା ତ୍ରିଗୁଣ କଠଉଆର ମନଟେ ଶୃଗାଳ ରାଜା। ଇ ମନ ଗୁଟେ କୁଲିଆ ବିଚାରୀଟା ରେ ବାବୁ। ହଏ, ହଏ। ସଖା, ହେଲେ କିଛି ନାଇଁ ହେଇପାରେ। ଭାବି ଦେବା ଖାଲି। ସଖା, ଦଶ ଇନ୍ଦ୍ରିୟ, ହଁ। ଇ 10ଟା ଇନ୍ଦ୍ରିୟ ଯେ କର, ହସ୍ତି ବଲାଉଛେ ଆର୍ ମନ ରାଜାର ପରଜା। ହଏ, ହଏ। ଇ ମନ ଯେନକେ ବଲବା ସେ ଇନ୍ଦ୍ରିୟ ସେନକେ ଟାନବା। ବାସ୍। ସେଥିଲାଗି ଇଟା ଆଜ୍ଞା ମାନେ ପତରେଇଛନ୍। ହଁ, ହଁ। ଆରେ ମଣ୍ଡୁକିଟି ମାୟା ତ୍ରିଗୁଣ କଠଉ, ମନଟି ଶୃଗାଳ ରାଜା। ଏରେ! ଆରେ ଦଶ ଇନ୍ଦ୍ରିୟ ଏ ହସ୍ତି ବଲାଇଲା ଗୋ, ମନ ରାଜାର ପରଜା। ସଖା, ତ ଇ ମାୟାକେ କେନ୍ତା କଲେ କାଟି ପାରବୁ? କେନ୍ତା କରି? ସଖା, ଆରେ ଇ ମାୟାକେ କାଟି ଯିବ ବୈକୁଣ୍ଠ ହୋ, ଯେ ପାରିବ ମାୟା କାଟି। ଏ ଦଶ ଇନ୍ଦ୍ରିୟକେ ଦମନ କରିଲେ ବୈକୁଣ୍ଠକେ ଯିବୁ ଭେଟି। ଦଶ ଇନ୍ଦ୍ରିୟକେ ଦମନ କରିଲେ ପ୍ରଭୁକୁ ପାଇବୁ ଭେଟି। ସଖା, ତ ହିଂସା, ଅହଙ୍କାର, କ୍ରୋଧ, ଇ ତୋର ଜିନିଷକେ ଯଦି ମାରି ପାରବୁ, ତୁଇ ନିଶ୍ଚୟ ପ୍ରଭୁକେ ଭେଟବୁ। ବାସ୍, ବାସ୍। ସେଥିର୍ ଲାଗି କହିଛେ, ହଁ, ହଁ। ମଣ୍ଡୁକିଟି ମାୟା ତ୍ରିଗୁଣ କଠଉ ଆର୍ ମନଟି ଶୃଗାଳ ରାଜା। ହଏ, ହଏ। ଦଶ ଇନ୍ଦ୍ରିୟ ଯେ ହସ୍ତି ବଲାଇଲା, ମନ ରାଜାର ପରଜା। ବାସ୍, ବାସ୍। ସଖା, ହୋ। ବାଘ ଖାଇଗଲା ପାଚଲା କଦଲୀ, ଇଟା ଦୂତୀ ଆସଲେ ବୁଝାମା। ହଏ, ହଏ। ଟାଇମ ଆର୍ ନାଇଁ ନ। ଖାଣ୍ଡବ ବନ ଦହନରେ କେତୋଟି ପ୍ରାଣୀ ବଞ୍ଚିଥିଲେ ଯେ କହ, ନାହେଲେ ଯ। ଖାଣ୍ଡବ ବନ ଯେତେବେଲେ ଦହନ ହେଇଥିଲା, କେତେଟା ପ୍ରାଣୀ ବଞ୍ଚିଥିଲେ ଯେ କହ ରେ ବୁଆ। ଜଲଦି କହ ମତେ। ଆର୍ ଗୁଟେ ଫେର ଅଛେ, ଦିଟା। ଇଟା ଗୁଟେ ଗଲା। ଓ, ମାଷ୍ଟରେ, କାଇଁ ଏନ୍ତା ହଉଛ? ନାଇଁ ବସ ଭାଇ। ତତଲା, ହଁ ହୋ, ଦିଅ ହୋ, ମୋର୍ ମାଷ୍ଟରକେ। ଏ ଆଜ୍ଞା ଭଲ୍ ଦେଖୁଛୁ, ଲେଖାଟେ ବି ନି ଆନଲି। ନାଇଁ ହୋ, ହେତାର ଜ୍ଞାନ କେତେ ଅଛେ ଜାନିଛୁ କାଁ ରେ ବୁଆ? ବ୍ୟାଘ୍ର ଖାଉ ଗଲା ପାଚିଲା କଦଳୀ, ଘୁଷୁରୀ ଖାଉଛି ପାନ, ବନର ବିରାଡ଼ି ବୈଷ୍ଣବ ସାଜିଣ, ସଭାରେ କରୁଛୁ ଜ୍ଞାନ। ବିରାଡ଼ି ବଏଲେ ନ କାଁ ସେ ତୋତେ? ଇଟା ଗୁଟେ ଗଲା। ମଣ୍ଡୁକି ଗାଡ଼ିଛି ଝୁମୁକି କଠାଉ, ଶୃଗାଳ ହେଉଛି ରଜା, କଲିକତରା ଯେ କରତା ହେଇଛି, ହସ୍ତିକେ କଲା ପରଜା। ଦେ ରେ ବା। ହେ ଭଗବାନ ମହାପ୍ରଭୁ, ମୁଇଁ ପାନି ଟିକେ ଦିଅ ରେ ବା। ମୁଇଁ ଆଡ଼େ ସେଟା ଶୂନ୍ୟ ହେଇଗନି ନ। ବୀରେନ ମାଡ଼େ କୁଲୁଦ ବି। ଏ ବା, ତତେ ଯେନ୍ଟା ପଡ଼ବା, ମତେ ହେଲେ ଅଧା ନାଇଁ ପଡ଼େ ବୁଝୁ କା। ସଖା, ଆଜ୍ଞା ମାନେ ଏତେ ଏତେ ଦେଇଛ ଯେ କହେମି କେତେବେଲେ ଇଟା ବୋଲି ଭାବୁଛେଁ। ମୁଇଁ ବି ମୋର୍ ମୁଡ୍ ଘବରେଇ ଗଲା ନ ବୋ। ସଖା, ତ କହିଦେମା କାଁ ବୋଲିକିରି କହେମା। ତୁଇ କହୁଥା ତ, ପାନି ଟିକେ ପିଇସି। ଆଜ୍ଞାକର ପ୍ରଶ୍ନ, ଖାଣ୍ଡବ ବନ ଯେତେବେଲେ ଅର୍ଜୁନ ଦହନ କରିଥିଲେ, ଅଗ୍ନି ଦେବତାକେ ଲୁଦୁ ବୁଦୁ ବ୍ୟାଧି ହେଇଥିଲା। ସଖା, ତ ଶ୍ଵେତ ରାଜା ଯଜ୍ଞ କରିଥିଲେ ସତ୍ୟ ଯୁଗେ, ଚାରି ମେଘ ଘୃତ ଢାଲିଥିଲେ, ସେ ଘିଅ ଖାଇକରି ଅଗ୍ନି ଦେବତାକେ ଲୁଦୁ ବୁଦୁ ବ୍ୟାଧି ହେଇଗଲା। ସତ୍ୟ ଯୁଗେ ବି ନାଇଁ ଛାଡ଼ଲା, ତ୍ରେତୟା ଯୁଗେ ନାଇଁ ଛାଡ଼ଲା, ଦ୍ୱାପର ଯୁଗେ ଛାଡ଼ଲା। ତ କେନ୍ତା ହେଇଛେ? ସଖା। ହଁ। ଆରେ ଦିନେ ଯୁଧିଷ୍ଠିର ଦେବ ରେ ବାବୁ ଦ୍ରୌପଦୀ ସଙ୍ଗର। ଆରେ ରାତ୍ରି କ୍ରୀଡ଼ା କରୁଥିଲେ ମନ ଆନନ୍ଦର। ଏ ବତି ଚାଲ୍ ଛାଇନା ଚାଲ୍। ନେଲେ ନି ହୁଏନ, ଗୁଟେ ହେଲେ କହେମି ଆର୍ ପଲାମି ଛାଡ଼ି କରି, ଆର୍ କାଁ କରବୁ? ସଖା, ତ କେନ୍ତା ହେଇଛେ? ଦିନେ ପଞ୍ଚୁ ପାଣ୍ଡବ ଗୁଟେ ସର୍ତ୍ତ ରଖିଥିଲେ। କାଁ ବୋଲି? ଯେ ପଞ୍ଚୁ ପାଣ୍ଡବଙ୍କର ପତ୍ନୀ ଗୁଟେ କେବଳ ଦ୍ରୌପଦୀ। ମା। ତ ଦ୍ରୌପଦୀ ଇଛିନ୍ କହୁଥିନି, କାଁ ମୋହନୀ ଝଲକା ଦେଇଥିଲେ ପାଞ୍ଚ ଭାଇକେ। ହଏ। ଯେ ଆୟତ୍ତ କରି ପାରୁଥିଲେ। ଆଚ୍ଛା, ଆଚ୍ଛା। ସଖା, ଇ ପାଞ୍ଚ ଭାଇ ସର୍ତ୍ତ ରଖିଥିଲେ। ହଏ, ହଏ। ଯେ କାଁ ବୋଲିକି ସର୍ତ୍ତ ରଖିଥିଲେ? କାଁ ବୋଲି? ଯେ ଯେନ୍ ଭାଇ ବି ଦ୍ରୌପଦୀର ସଙ୍ଗରେ ଶୁଇଥିବା କିମ୍ବା ତାକର କୋଠରୀରେ ଥିବା, ତ ଆର୍ ଗୁଟେ ଅଲଗା ଭାଇଟେ ଯଦି ଭିତରକେ ପଶିଗଲେ ସେ 12 ବର୍ଷ ପର୍ଯ୍ୟନ୍ତ ବନବାସ। ଏଟା ତାଙ୍କର ସର୍ତ୍ତ ହେଇଯାଇଛେ। ବାକୁ। ସଖା, ହଁ? ଦିନେ କେନ୍ତା ହେଇଛେ? କାଁ ହେଇଛେ? ଦିନେ ଦ୍ରୌପଦୀ ସଙ୍ଗରେ ବାବୁ ରାଜା ଯୁଧିଷ୍ଠିର। ସଖା, ଆର୍ ମନ ଆନନ୍ଦରେ ଦୁହେ କରିଲେ ବିହାର। ଆର୍ ମନ ଆନନ୍ଦରେ ଦିହେ କରିଲେ ବିହାର। ସଖା, ଯେତେବେଲେ ରାଜା ଯୁଧିଷ୍ଠିର ଦ୍ରୌପଦୀ ସଙ୍ଗେ ଯେତେବେଲେ ତାଙ୍କର ବାସଭବନରେ ଅଛନ୍, ଇ ସମୟରେ ଅଗ୍ନି ଦେବତା କେନ୍ତା କଲେ? ଆରେ ବ୍ରାହ୍ମଣ ରୂପରେ ଅଗ୍ନି ଦେବତା ଆସିଲେ। ଆରେ ଅର୍ଜୁନର ପାଶକେ ଯାଇ ପ୍ରବେଶ ହୋଇଲେ। ଆରେ ଅର୍ଜୁନର ପାଶେ ଯାଇ ପ୍ରବେଶ ହୋଇଲେ। ସଖା, ତ ଅର୍ଜୁନକେ ଯାଇକରି ଇଟା ବ୍ରାହ୍ମଣ ରୂପରେ ଅଗ୍ନି ଦେବତା କହୁଛନ୍। କାଁ ବୋଲି? ତ ଯୁଧିଷ୍ଠିର ଦେବତା ଦ୍ରୌପଦୀର ସାଙ୍ଗେ ଅଛନ୍, ହଁ। ତାଙ୍କର ପାଶକେ ଯଦି ପଠାମି, ତ ସତ୍ୟକେ ଲଙ୍ଘି ଯିବା ଯେତେବେଲେ 12 ବର୍ଷ ଯିବା। ସଖା, ହଏ, ହଏ। ତ ଇ ସମୟରେ ଅର୍ଜୁନକେ କାଁ ବୋଲିକରି ବ୍ରାହ୍ମଣ ଅଗ୍ନି ଦେବତା କହୁଛନ୍? କାଁ ବୋଲି? ଆରେ ଯୁଧିଷ୍ଠିର ସାଙ୍ଗେ ମୁଇଁ କଥା ହେବି ବାବୁ। ଆରେ ଯୁଧିଷ୍ଠିର ଦେବଙ୍କୁ ମତେ ଭେଟାଇଣ ଦେବୁ। ଆରେ ଯୁଧିଷ୍ଠିର ଦେବକେ ମତେ ଭେଟାଇଣ ଦେବୁ। ସଖା, ତ ଅର୍ଜୁନକେ କହୁଛନ୍ ବ୍ରାହ୍ମଣ ଅଗ୍ନି ଦେବତା, ମୁଇଁ ଯୁଧିଷ୍ଠିର ସାଙ୍ଗେ କଥାବାର୍ତ୍ତା ହେବାର ଅଛେ, ଆର୍ ମତେ ଟିକେ ଭେଟେଇ ଦିଅ। ଭେଟେଇ ଦେ ବୋଲଛନ୍। ସଖା, ହଁ। ତ ଇ ସମୟରେ ଅର୍ଜୁନ ନାସ୍ତି ଯେତେବେଲେ କରିଦେଲେ, ହଁ, ହଁ। ତ ବ୍ରାହ୍ମଣ ରୂପରେ ଅଭିଶାପ ଦେଇଦେମି ବୋଇଲେ। ଦେଖୁଛୁ ହେଟା। ଯେତେବେଲେ ଅଭିଶାପ ଦେଇଦେମି ବୋଇଲେ, ହଁ। ଇଆଡ଼େ ବ୍ରାହ୍ମଣର କଥା ନାଇଁ ମାନଲେ ମଲି? ଅଭିଶାପ ଦେବେ। ହଁ। ଆର୍ ଦ୍ରୌପଦୀର ସାଙ୍ଗେ ଯୁଧିଷ୍ଠିର ଦେବ ଅଛନ୍, ତାକର ପାଶକେ ଯଦି ଗଲେ ମୁଇଁ 12 ବର୍ଷ ବନବାସ ଯିମି। ବନବାସ ଯିମି, ଭାସି ଗନି ବୁଝେ ଏଇଟା। ମୁଇଁ କେନ୍ତା କରିମି ବୋଇଲେ। ହଁ। ଯଦି ବି ବ୍ରାହ୍ମଣ ଅଭିଶାପ ଦେଇଦେବେ, ହଁ। ତାକର ଅଭିଶାପଟା ଲାଗିଯିବା। ମୁଇଁ ପଛେ 12 ବର୍ଷ ପର୍ଯ୍ୟନ୍ତ ବନବାସ ଯିମି। ଯିମି। ଆର୍ ଯୁଧିଷ୍ଠିର ପାଶକେ ଯିମି ବୋଇଲେ। ଯାସି ବୋଇଲେ। ସଖା, ହଁ। ଆରେ ଯୁଧିଷ୍ଠିର ଯେ ଦେଖିଦେଲେ ଅର୍ଜୁନ ବୀରକୁ। ଆରେ ଝିଙ୍ଗାସ କରିଣ ବାବୁ କହିଦେଲେ ତାକୁ। ଆରେ ଝିଙ୍ଗାସ କରିଣ ବାବୁ କହିଦେଲେ ତାକୁ। ସଖା, ଯେତେବେଲେ ଝିଙ୍ଗାସ କଥା କହିଦେଲେ, ବାସ୍, ବାସ୍। ତ ଦେଖି ଆସଲା ବେଲକେ ବ୍ରାହ୍ମଣ ଅଗ୍ନି ଦେବତା ନାଇନ। ଆର୍ ନାଇଁ ନ। ତ ତେଣୁ କରି ଯେତେବେଳେ 12 ବର୍ଷ ସେ ସର୍ତ୍ତ କରିଛେ, ହଁ, ହଁ। ଯିଏ ଯାହାକେ ଦେଖିଦେଲେ ସେ 12 ବର୍ଷ ବନବାସ ଯିବ। ବାଧ୍ୟ। ସଖା। ହଁ, ହଁ। ଆରେ 12 ବରଷ ଅର୍ଜୁନ ଗଲେ ବନବାସ। ଆରେ ସମୟେ, ଆରେ ସମୟେ ଯାହା ହେଲା ଶୁଣ ହେ ପଣ୍ଡିତ। ଆରେ ସମୟେ ଯାହା ହେଲା ଶୁଣ ହେ ପଣ୍ଡିତ। ସଖା, ଯେତେବେଳେ 12 ବର୍ଷ ପର୍ଯ୍ୟନ୍ତ ବନବାସ ଯିବେ, ତ ଅଗ୍ନି ଦେବତା ଛଦ୍ମ ବେଶରେ ଆସିକରି ଅର୍ଜୁନକେ କହିଦେଲା, ତୁଇ ଖାଣ୍ଡବ ବନ ଦହନ କର, ହଁ। ଆର୍ ମତେ ଲୁଦୁବୁଦୁ ବ୍ୟାଧି ହେଇଯାଇଛେ। ବାସ୍। ଆର୍ ଖାଣ୍ଡବ ବନର ଔଷଧ ଯଦି ସବୁ ମୁଇଁ ଖାଇଦେମି, ହଁ। ମୋର୍ ଲୁଦୁବୁଦୁ ବ୍ୟାଧି ଛାଡ଼ବା, ନାହେଲେ ନାଇଁ ଛାଡ଼େ। ହଁ, ହଁ। ସଖା, ତ ଯେତେ ଅସ୍ତ୍ର ଶସ୍ତ୍ର ସବୁ ଦେଲେ ଅର୍ଜୁନକେ ଅଗ୍ନି ଦେବତା, ହଁ, ହଁ। ଯେତେବେଳେ ଖାଣ୍ଡବ ବନକେ ଜଳେଇ ଦେଲେ, ବାସ୍। ଆଜ୍ଞା ପତରେଇଛନ୍ କାଁ ବୋଲିକରି। ହାୟ, ହାୟ। ଖାଣ୍ଡବ ବନ ଯେତେବେଳେ ଦହନ ହେଇଥିଲା। ଦହନ ହେଇଥିଲା। ହଁ। ତ କେତେ ଜଣ ବଞ୍ଚିଥିଲେ? କେତେ ଜଣ ପ୍ରାଣୀ ବଞ୍ଚିଥିଲେ? ସଖା, ହଁ। ଖାଣ୍ଡବ ବନ ଦହନରେ କେତେଟା ପ୍ରାଣୀ ବଞ୍ଚିଥିଲେ? କହିଦେ। ବାବୁରେ, 15ଟା ଜୀବ ପୁଣି ଆର ବଞ୍ଚିଲେ ସୁଜ୍ଞ ଜନ। ଆର ଅର୍ଜୁନ ଖାଣ୍ଡବ ବନ କରିଲେ ଦହନ। ସଖା, ଆଜ୍ଞାଙ୍କର ପ୍ରଶ୍ନ, ଖାଣ୍ଡବ ବନରେ କେତେ ଜଣ ବଞ୍ଚିଥିଲେ? ଆଜ୍ଞା, 15 ଜଣ ବଞ୍ଚିଥିଲେ। ବାସ୍, ବାସ୍। କେ କେ ବଞ୍ଚିଥିଲେ? ବାବୁରେ, ତୋଷକ ସର୍ପରେ ବାବୁ ପଲାଇଣ ଗଲେ। ଆରେ ବିଷ୍ଣୁ ପ୍ରସାଦ ଚଢ଼ାଇ ଜୀବ ଯେ ପାଇଲେ। ସଖା, ବିଷ୍ଣୁ ପ୍ରସାଦ ଚଢ଼େଇ ତାର ଦୁଇଟା ଛୁଆକେ ଧରିକରି ହଁ, ହଁ। ସେ ପ୍ରଭୁକେ ଯେତେବେଲେ ପ୍ରାର୍ଥନା କଲା, ବାସ୍। ପ୍ରଭୁ ତାହାକେ ଘଣ୍ଟ ଘୋଡ଼ାଇ କରି ରଖିଦେଲେ। ହଏ, ହଏ। ତ ବିଷ୍ଣୁ ପ୍ରସାଦ ପ୍ରାଣୀର ଦୁଇଟା ଛୁଆର ବିଷ୍ଣୁ ପ୍ରସାଦ ଚଢ଼େଇ ତିନିଟା। ହଁ, ହଁ। ତୋଷକ ନାଗ ପଲେଇ ଗଲା ଚାରଟା। ଚାରଟା। ଆର୍ କେ କେ ବଞ୍ଚିଥିଲେ? କିଏ? ଆଜ୍ଞା, ତାରା ନାମେ ମୃଗୁଣୀ ଯେ ତାର ଦୁଃଖୀ ଛୁଆ ଧରି। ଆର୍ ଧ୍ୟାନ କରିଥିଲା ଆଜ୍ଞା ସାକ୍ଷାତେ ଶ୍ରୀହରି। ସଖା, ତ ସେ ଖାଣ୍ଡବ ବନ ଯେତେବେଲେ ଦହନ କଲେ, ହଁ, ହଁ। ତ 15ଟା ଜୀବ ବଞ୍ଚିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ସେଥିର୍ ଲାଗି ଅର୍ଜୁନକେ ମୁଇଁ ନିଶ୍ଚୟ ମାରମି। ହଁ, ହଁ। ଖାଣ୍ଡବ ମୋର ସବଂଶକେ ଧ୍ୱଂସ କରିଦେଲା ବୋଲିକରି ଶମୀ ବୃକ୍ଷରେ ଯାଇକରି ଲୁଚିଥିଲା କିଏ? କିଏ? କାଳୀ ନାଗ, ଯେ କି ତୋଷକ ସର୍ପ। ବାସ୍, ବାସ୍। ସଖା, ଆଜ୍ଞା, ମହାଭାରତର କଥା ଆଦ୍ୟ ପର୍ବର ବାଣୀ। ଆଦ୍ୟ ପର୍ବର କଥା ଶୁଣ ପଣ୍ଡିତ ସୁଜ୍ଞାନୀ। ସଖା, ହଁ, ହଁ। ଆଜ୍ଞା, ନାରୀ ମାନକର ଚରିତ୍ର ଆର୍ ପଦେ ଦୁଇ ପଦ କହ ଯେ ଭଲ୍ ଲାଗ୍ବା ବୋଲି। ସତେ କାଁ ବୋ? ସଖା, ତ ଇ ନାରୀ ଗୁଟେ କିଏ ଜାନିଛୁ କାଁ? ନାରୀ ଗୁଟେ କାଣା ବୁଆ? ଭୀମ ଭୋଇ ସନ୍ଥ କବି ଲେଖିଛେ। ହଁ। ଏ ନାରୀ ମାୟାରେ ପଡ଼ିଅଛୁ, ମୂଢ଼ ମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ହଁ। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ନା ବୋ, ନାରୀ ମାୟାରେ ପଡ଼ିଅଛୁ ବୋଲଛୁ ଯେ, ମୁଇଁ ଖାଲି ପଡ଼ିଛେଁ? ସଖା। ବି ଆର୍ ହେ, ବି ହେ, ଅଭିଷେକ ବି ହେ, ଦିଲୀପ ମାମୁ ବି, ଆମର ମାଷ୍ଟର ବି। ସେଥିର୍ ଲାଗି ତ କୁହା ହଉଛେ, ହଁ। ନିଜର ମାଇକିନା ଦିନକ ଚାରଟା ରୂପ ବଦଲେଇ ପାରସି। ଇ ମାଇକିନା ମାନେ ବି ଚାରଟା ରୂପ। ଗୁଟେ ମାଇକିନା ଦିନକ ଚାରଟା ରୂପ ବଦଲାବା। ବୁଆ। ତ କେନ୍ କେନ୍ ରୂପ ଜାନିଛୁ କାଁ? ମୁଇଁ କାଁ ଜାନେ ବୁଆ? ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଆରେ ଚାରି ପ୍ରକାର ରୂପ କରିବ ଧାରଣ। ସଖା, ତ ଗୁଟେ ମାଇକିନା ଦିନକ ଚାରଟା ରୂପ ଜଣେ ବଦଲାବା। ସତେ କାଁ? ସେ ରୂପ କେନ୍ କେନ୍ଟା? କେନ୍ଟା? ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଆରେ ଦିନକୁ ଚାରି ରୂପ କରିବ ଧାରଣ। ଆରେ ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ ଇଟା ରାମଚନ୍ଦ୍ରକେ ରାଜନୀତି ଶିଖେଇଥିଲେ ରାବଣ। ହଁ, ହଁ। ଯେ କାଁ ବୋଲିକିରି କହେଲା? କାଁ ବୋଲି? ମୁଇଁ ଗୁଟେ ନାରୀକେ ଯେତେବେଲେ ଚୁରେଇ କରି ଆନଲି, ମୋର୍ ଜୀବନଟା ପଲେଇ ଗଲା। ବାସ୍, ବାସ୍। ସେନ୍ତା ନାରୀ ମାୟାରେ କେଭେ ବି ନି ପଡ଼ବ ବୋଲି ପଡ଼ି। ବାସ୍। ତ ଗୁଟେ ନାରୀ ଦିନକ ଚାରଟା ରୂପ ବଦଲାସି। ହଏ, ହଏ। ସେ କେନ୍ ରୂପ ଜାନିଛୁ କାଁ? କାଁ ରୂପ? ଆରେ ପ୍ରଥମ ପ୍ରହରୁ ବାବୁ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ସଖା, ତ ପ୍ରଥମ ପ୍ରହରୁ ନିଜର ପତ୍ନୀ ଯଦି ଉଠିକରି ଯଦି ଝାଡୁ ଧଏଲା, ସେ ସମୟରେ ଚାଣ୍ଡାଲୁଣୀ ରୂପ ହେବା। ବାସ୍, ବାସ୍। ସେଥିର୍ ଲାଗି ମା ମାନକେ କୁହା ହଉଛେ, ବ୍ରହ୍ମ ମୁହୂର୍ତ୍ତରେ ଉଠିକରି ଝାଡୁ ଯେନ୍ ମାଇକିନା ଧଏଲା, ତାହାକେ ଲକ୍ଷ୍ମୀ ସ୍ୱରୂପା କୁହାହେସି। ଆଚ୍ଛା, ଆଚ୍ଛା। ବ୍ରହ୍ମ ମୁହୂର୍ତ୍ତ ବୋଲେ 3 ଆର୍ 5। ବାସ୍, ବାସ୍। ସଖା, ତ କୁକରା ଡଖା। ହଁ, ହଁ। ବେଲ୍ ନି ଉଦବାର ଆଗରୁ ଯେନ୍ ମା ମାନେ ଝାଡୁ ଧରିକରି ଯଦି ଝାଡୁ ଛେରା ପ୍ରହରା କଲେ, ହଁ। ତାହାକେ ଲକ୍ଷ୍ମୀ ସ୍ୱରୂପା କୁହାହେସି। ସତେ କାଁ? ସଖା, ଆର୍ ଯେନ୍ ମାଇକିନା ବେଲ୍ ଉଦା ତକ୍ ଶୁଇଲା ଆର୍ ଝାଡୁ ବେଟଲା। ହଏ। ସୂର୍ଯ୍ୟ ଉଦୟ ହେଲେ ଆର୍ ଝାଡୁ ମାଇଲେ, ତାର ମୁହଁ ଦେଖିଲେ ସେଦିନେ ଜୟ ନାଇଁ ହୁଏ। ଏ ବାବୁ। ବ୍ରାହ୍ମଣ ପତ୍ନୀ ହେଇଥିଲେ ବି ସେଦିନେ ଚାଣ୍ଡାଲୁଣୀ ଲେଖା। ସତେ କାଁ? ସେଥିର୍ ଲାଗି ମା ମାନକେ କୁହା ହଉଛେ, ହଁ। ମାଇକିନା ଜୀବନ ପାଳନ କରବ ମା, ଯେ ବେଲ୍ ନି ଉଦି କରି ଝାଡୁ ଟିକେ ବେଟି କରି ଯଦି ସଖା, ହଁ। ତ ଛେରା ପ୍ରହରା କରି ପାରବ, ନିଶ୍ଚୟ ତୁମର ଘରକେ ଲକ୍ଷ୍ମୀ ପଶବା। ବୁଆ, ହେନ୍ତା ହେଲେ କହେମି ବାବୁ। ଆର୍ ବେଲ୍ ଉଦାକେ ଯଦି ଝାଡୁ ଧଏଲା, ହଁ। ବ୍ରାହ୍ମଣ ପତ୍ନୀ ହେଲେ ବି ତାର ଘରକେ ଦିନେ ହେଲେ ଅଲକ୍ଷ୍ମୀ ପଶି ନାଇଁ ରେ ବୁଆ, ମୁଇଁ 3 ବଜେ ଉଠାମି ଆଜ୍। ସଖା, ହଁ। ସେଥିର୍ ଲାଗି କହିଛେ, ହଁ। ଆରେ ଛେରା ପ୍ରହରା କରିବ ଝାଡୁ ଥାରେ ମୂଢ଼ ମନ। ଆରେ ଛେରା ପ୍ରହରା କରିବ ଝାଡୁ ଥାରେ ମୂଢ଼ ମନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବକି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବକି ଯିବା। ସଖା, ତ ନିଜର ପତ୍ନୀ ପହେଲା ଚାଣ୍ଡାଲୁଣୀ ରୂପ ହେବା। ହଏ, ହଏ। ତ 3 ନମ୍ବରରେ କେନ୍ ରୂପ ହେବା? କାଁ ରୂପ ହେବା? ଆରେ ଦ୍ୱିତୀୟରେ ସୁଦର୍ଶନ କରି ଆସିବ। ଆ ତୁଳସୀ ଚଉରା ମୂଲେ ପାଣି ଢାଲିବ, ଆ ତୁଳସୀ ଚଉରା ମୂଲେ ପାଣି ଢାଲିବ। ସଖା, ନିଜର ମାଇକିନା ଯଦି ଦୁଇ ନମ୍ବରରେ ଶୁଦ୍ଧ ସ୍ନାନ କରିକରି ଆସିକରି ଯଦି ତୁଳସୀ ଚଉରା ମୂଲେ ପାନି ଟିକେ ଦେଇ ପାରଲା, ବାସ୍। ତାହାକେ ସଚୀ ଇନ୍ଦ୍ରାଣୀ କୁହାହେସି। ସତେ କା? ଲକ୍ଷ୍ମୀଙ୍କର ଚାରଟା ହାତ। ହଁ, ହଁ। ଲକ୍ଷ୍ମୀ ଯାହାକେ ସନ୍ତୁଷ୍ଟ ହେବେ, ହଁ, ତାଙ୍କର ଚାରି ହାତେ ଦେଇଦେବେ। ବାସ୍, ବାସ୍। ଧନ ରତ୍ନ ଭଣ୍ଡାର ପୁରି ଯିବା। ପୁରା। କିନ୍ତୁ ଯାହାର ଘରକେ ଅଲକ୍ଷ୍ମୀ ପଶବା, ହଁ, ଘରର ପରିବାର 10 ଜଣ କମାଲେ ବି ତାର କେତେବେଲେ ଗୁଟେ ହାତେ ନେଇଯିବେ ଜାନି ନାଇଁ ପାରୁ। ଅଁଟେ ନେଇ ନେଇ ରହେ। ସେ ବଂଶକେ ଦରିଦ୍ର ବାଧା ଲାଗିଯିବା। ବାସ୍, ବାସ୍। ତ କାହିଁକି ଦରିଦ୍ର ବାଧା ଲାଗବା? କାହିଁ ଲାଗି? ସେଥିର୍ ଲାଗି ମା ମାନକେ କୁହା ହଉଛେ। ହଁ, ହଁ। ତ ସକାଲ ପାଇଲେ ଉଠିକରି ଯଦି ଶୁଦ୍ଧ ସ୍ନାନ କରିକରି ତୁଳସୀ ଚଉରା ମୂଲେ ପାନି ଟିକେ ଦେଲେ, ଆର୍ ସନ୍ଧ୍ୟା ଧୂପ କାଠି ଟିକେ ଯଦି ଦେଲେ, ହଁ, ହଁ। ପିତୃ ପିତା ଶାନ୍ତି ହେବେ, ତାର ଘରକେ ନିଶ୍ଚୟ ଲକ୍ଷ୍ମୀ ପଶବେ। ସତେ କା ପିଲା? ଆର୍ ଗୁଟେ କଥା କୁହା ହଉଛେ ମା ମାନକେ। କାଁ ବୋଲି? କେବଳ କେଭେ ବି ଏକାଦଶୀ ଦିନେ ଆର୍ ଗୁରୁବାର ଦିନେ ତୁଳସୀ ଚଉରାରେ ପାନି ନି ଦେବ। ସତେ କା? ଯେନ୍ ମାଇକିନା ଗୁରୁବାର ଆର୍ ଏକାଦଶୀ ଦିନେ ତୁଳସୀ ଚଉରାରେ ପାନି ଦେଲା, ହଁ, ବିଷ୍ଣୁ ଆର୍ ବୃନ୍ଦାବତୀଙ୍କର କୋପ ହେଇଯାସି, ତାର ଘରକେ ଅଲକ୍ଷ୍ମାକେ ପଶେଇ ଦେସନ୍। ମା ହା। ତେଣୁ କରି ମା ମାନକେ କୁହା ହଉଛେ ଯେ ଗୁରୁବାର ଆର୍ ଏକାଦଶୀ ଦିନେ କେଭେ ବି ତୁଳସୀ ଚଉରା ମୂଲେ ପାନି ନି ଦେବ। ଆଚ୍ଛା, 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 ଆଚ୍ଛା। କାଁ ହେଲା ଯେ ଜାନିଛୁ କାଁ? କାଁ ହେଲା ଯେ? ସଖା। ହଁ। ଆରେ ଜଳନ୍ଧର ଦତ୍ତର ସଙ୍ଗେ ପଞ୍ଚାନନ ଆରେ କରିଲେ ରେ ଘୋର ରଣ। ସଖା। ଆରେ ବୃନ୍ଦାବତୀ ସତୀ ଆର୍ ପାର୍ବତୀ ଯେ ସତୀରେ କିହେ ନେଇ ହେଲେ ନିଧନ। ସଖା, ଇଆଡ଼େ ବୃନ୍ଦାବତୀ ସତୀ ଆର୍ ପାର୍ବତୀ ସତୀ। ସେଥିର୍ ଲାଗି ଶିବ ଜଳନ୍ଧରକେ ବଧ କରି ନି ପାରଲେ କି ଜଳନ୍ଧର ବି ଶିବକେ ବଧ ନି କରି ପାରଲା। ସଖା, ତ ଇ ସମୟରେ କେନ୍ତା ହେଲା? କାଁ ହେଲା? ଆରେ ଶ୍ରୀକୃଷ୍ଣ ଚନ୍ଦ୍ର ଯେ ଆର୍ ଜଳନ୍ଧର ରୂପେ ବୃନ୍ଦାବତୀକେ ହରିଲେ। ଜଳନ୍ଧର ଦୈତ୍ୟ ଆର୍ ମରିଗଲା ମା, ଜଳନ୍ଧର ଦୈତ୍ୟ ମରିଗଲା ମା ଗୋ, ବୃନ୍ଦାବତୀ ଯେ ଜାଣିଲେ। ସଖା, ତ ଯେତେବେଳେ କୃଷ୍ଣ ଭଗବାନ ଜଳନ୍ଧର ରୂପରେ ଆସିକରି ବୃନ୍ଦାବତୀର ସତୀକେ ନଷ୍ଟ କରିଦେଲେ, ହଁ, ହଁ। ତ ଜଳନ୍ଧର ଦୈତ୍ୟ ମରିଗଲା। ବାସ୍। ତ ଏ ସମୟରେ କେନ୍ତା ହେଇଛେ? କାଁ ହେଲା? କୃଷ୍ଣ ଭଗବାନ ଚତୁର୍ଦ୍ଧା ରୂପ ହେଇକରି, ହଏ, ହଏ, ଦେଖେଇ ହେଇଦେଲେ। ବାସ୍। ତ ବୃନ୍ଦାବତୀ ଅଭିଶାପ ଦେଲା କୃଷ୍ଣକେ। ହଁ। ଇ ତୁମର ପାଷାଣ ହୃଦୟରେ ତମକେ ଟିକେ କୁଣ୍ଠାବୋଧ ନି ଲାଗଲା? ହଁ। ଯେ ମୋର ସତୀକେ ନଷ୍ଟ କରିଦେଲ, ମୋର ସ୍ୱାମୀକେ ମରେଇଦେଲ। ବାସ୍। ତମକେ ମୁଇଁ ଅଭିଶାପ ଦଉଛେଁ ବୋଇଲେ। କାଁ ବୋଲି ଅଭିଶାପ? କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଲି? ଆରେ ପାଷାଣ ହୃଦୟ ମତେ ରତି କ୍ରୀଡ଼ା କଲ, ପାଷାଣ ତୁମେ ହୋଇବ। ମୁଇଁ ଯେବେ ସତୀ ନାରୀ ବୃନ୍ଦାବତୀ କେବେ ଆନନ ହୋଇବ। ମୁଇଁ ଯଦି ପ୍ରକୃତରେ ସତୀ ବୃନ୍ଦାବତୀ, ହଁ, ହଁ। ମୋର ଅଭିଶାପ ତୁମେ ଭୋଗ କର। ହଁ, ହଁ। ଆର୍ ତୁମେ ଇ ପାଷାଣ ହୃଦୟରେ ମୋର ସତୀକେ ନଷ୍ଟ କଲ। ବାସ୍। ତୁମେ କଳି ଯୁଗେ ପାଷାଣ ହେଇଯିବ ବୋଲି। ହଁ, ହଁ। ତେଣୁ କରି ଦାରୁ ବ୍ରହ୍ମ ରୂପେ ପାଷାଣ ହେଇକରି ପୂଜା ପାଉଛନ୍। ବାସ୍। ହେଲେ କୃଷ୍ଣ ଭଗବାନ କହିଲେ, ବୃନ୍ଦାବତୀ, କାଁ ବୋଲି? ଇ ଜଗତର କଲ୍ୟାଣ ଲାଗି ତୋର ପତିକେ ମୁଇଁ ନଷ୍ଟ କରିଦେଲି, ତୋର ସତୀ ତୋକେ। ହଁ, ହଁ। ଇ ଜଗତର କଲ୍ୟାଣ ଲାଗି ତୋର ପତିର ଅତ୍ୟାଚାର ସହି ନି ପାଉଥିଲା। ଆଚ୍ଛା, ଆଚ୍ଛା। ଇ ଧରିତ୍ରୀ ମାତା ସହି ନି ପାରଲା। ତେଣୁ କରି ସତୀ ତ ନଷ୍ଟ କରି ମୁଇଁ ତୋତେ ବର ଦେଉଛେଁ ବୋଇଲେ। ମା, କାଁ ବୋଲି ଦେଲେ? କାଁ ବୋଲି ବର ଦେଉଛେଁ ବୋଇଲେ? ହଏ, ହଏ। ଆଗୋ ଆଜିର ଦିନୁ ତୁମାର ତୁଳସୀ ବୃକ୍ଷ ଗୋ ହୋଇ ହୋଇବ ଜନମ। ଏକାଦଶୀ ଦିନେ ଆର୍ ଗୁରୁବାର ଦିନେ ତୋର ସାଙ୍ଗେ ହେବା ମିଳନ। କୃଷ୍ଣ କହିଥିଲେ ବୃନ୍ଦାବତୀକେ, ତ ତୁଳସୀ ବୃକ୍ଷ ହେଇକରି ଜନ୍ମ ହେବୁ, ସଦା ସର୍ବଦା ମୋର ମୁଣ୍ଡେ ଥିବୁ। ବାସ୍, ବାସ୍। ମୋର ପତ୍ନୀ ହେଇକରି ତୁଇ ଥିବୁ। ହଏ, ହଏ। ଆର୍ ଗୁରୁବାର ଦିନେ ଆର୍ ଏକାଦଶୀ ଦିନେ ସଦା ସର୍ବଦା ତୋର ସାଙ୍ଗେ ମୋର ମିଲନ ହେବା। ସତେ କାଁ? ତ ବୃନ୍ଦାବତୀ କହୁଛନ୍, ହଏ। ଆଗୋ ଗୁରୁବାର ଦିନେ ଆର୍ ଏକାଦଶୀ ଦିନେ ଦିଏ ଗୋ ପାଣି ଢାଲିବ। ଶ୍ରୀକୃଷ୍ଣ ଚନ୍ଦ୍ର ଯେ ଆର୍ ବୃନ୍ଦାବତୀ ସଙ୍ଗେ ନିଶ୍ଚୟ କୋପ କରିବ। ସଖା, ତ ପ୍ରଥମରେ ଚାଣ୍ଡାଳୁଣୀ ରୂପ, ହଏ, ହଏ। ଦୁଇ ନମ୍ବରରେ ସଚୀ ଇନ୍ଦ୍ରାଣୀ, ହଁ। ତ ତିନ୍ ନମ୍ବରରେ ନିଜର ପତ୍ନୀକେ ରୂପ ହେବା। କାଁ ରୂପ ହେବା? ସଖା, ଆରେ ତୃତୀୟରେ ସୁଦର୍ଶନ କରି ଆସିବ। ଆର୍ ଅନ୍ୟ ବ୍ୟଞ୍ଜନ ରାନ୍ଧିଲେ ମାତା ହୋଇବ, ଆର୍ ଅନ୍ୟ ବ୍ୟଞ୍ଜନ ରାନ୍ଧିଲେ ମାତା ହୋଇବ। ସଖା, ନିଜର ପତ୍ନୀ ଯଦି ରୋଷେଇ କରିକିରି କିମ୍ବା ରାନ୍ଧିକରି, ଅନ୍ନ ରାନ୍ଧିକରି ଯଦି 10ଟା ପରିବାରକେ ଦେଲା, ସେ ସମୟ ସେ ନିଜର ମାତା ସ୍ୱରୂପ। ବାଃ। ସେଥିର୍ ଲାଗି କାଁ ବୋଲିକରି ଭୀମ ଭୋଇ ସନ୍ଥ କବି ଲେଖିଛନ୍? କାଁ ବୋଲି? ଆରେ ପତ୍ନୀ ସଙ୍ଗେ ମାତା ଭାବେ ରଖିଥାଉ ସବୁଦିନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ହେଲେ ସ୍ତ୍ରୀକୁ ନ ଯିବୁ ପରତେ। ପିଟିବୁ ଛେରିବା ପର୍ଯ୍ୟନ୍ତେ। ହେନ୍ତା ନାଇଁ ରେ ବେଟା। କେନ୍ତା ସେ? ତ 4 ନମ୍ବରରେ ଯେନ୍ ରୂପ ହେବେ, ହଁ। ତୋର ଜୀବନ ଯିବା ଏକା ଜାନିଥା। 4 ନମ୍ବରରେ ଯେ ରୂପ ହେବେ, ପହେଲା ଚାଣ୍ଡାଳୁଣୀ ରୂପ, ହଁ। 2 ନମ୍ବରରେ ସଚୀ ଇନ୍ଦ୍ରାଣୀ ରୂପ, ହଁ। 3 ନମ୍ବରରେ ନିଜର ମାତା ସ୍ୱରୂପ, ହଁ। 4 ନମ୍ବର କଥା କାଣା ଜାନିଛୁ କାଁ? ମୁଇଁ। ଆରେ ଚତୁର୍ଥ ପ୍ରହର ଆସି ପ୍ରକଟ ହେବ। ସଖା, ଆର୍ ସେ ସମୟେ ପତ୍ନୀ ଦୁର୍ଗା ରୂପ ହୋଇବ। ଏ ବୁଆ ଗୋ। ତ ଯେତେବେଲେ ସନ୍ଧ୍ୟା ଆସିଯିବା, ହଁ। ନିଜର ପତ୍ନୀ କାଳୀ ରୂପ ଧାରଣ କରବା। ଇ ବା କାଳୀ ରୂପ ହେବା? ହଁ। ବୋଇଲେ ଆର୍ କାଣା ଯିମି ବା? ମୋର୍ ମା ବାପ୍ ମୁଇଁ ଗୁଟେ କୁଟି ଅଛେ। ମୁଇଁ ଆର୍ ନାଇଁ ବିହା ହେବ। ଆର୍ ବିହା ନାଇଁ ହେଉ? ଆର୍ ନାଇଁ ବା। ଆର୍ ଦୁଇଟା ପିଲାର ତିନିଟା ଟୁକେଲ କିଏ ଗଦେଇଛେ ହେଟା? କେନ୍ଟା? ହେ ଘରେ। ହେଟା ଜଗନ୍ନାଥ ଦେଇଛନ୍। ଓ, ବିହା ନାଇଁ ହେଇକରି। ଓହୋ। ସଖା, 4 ନମ୍ବର ଯେ ନିଜର ପତ୍ନୀ, ଯେନ୍ କାଳୀ ରୂପ ହେଇକରି ରକ୍ତ ସବୁଦିନେ ତୋର ଶୋଷଣ କରିଦେବା। ସତେ କାଁ? ତ କେନ୍ତା ହେବୁ? ମୁଇଁ ଆର୍ ଆରେ ଚତୁର୍ଥ ପ୍ରହରେ ସନ୍ଧ୍ୟା ପ୍ରକଟ ହେବ। ଆର୍ ସେ ସମୟେ ପତ୍ନୀ କାଳୀ ରୂପ ହୋଇବ। ଆର୍ ସେ ସମୟେ ପତ୍ନୀ କାଳୀ ରୂପ ହୋଇବ। ସଖା, ଇ ସବୁଦିନେ ତୋର ରକ୍ତକେ ଶୋଷଣ କରିଦେଲି ଯିବା। ହେଲେ ଦିନେ ହେଲେ ତୋତେ କେନ୍ତା କରବା? କେନ୍ତା କରବା? ଆରେ ଚାଣ୍ଡାଲ ବୋଲେ ସକାଲ ପାଲେ ନେଇ ଯିବା ତୋର ଜୀବନ। ଏ ର ତମେ ଜୀବନ ଗଲା ପରେ କାଣା ହଉଛେ ଯେ ଛାନକା? କାଁ ବୋଲବା ଜାନିଛୁ? ହଁ? ଇଛିନ୍ ଆଇଲୁ ଭଟାକେ ଆର୍ କେନ୍ତା ସୁରେ ପଠେଇ ମରିଗଲେ। ଦେଖଲା। ଚୁଛାଟାକେ ଥୁକ୍ ଟିକେ ଦେଇକିରି କାନ୍ଦି ଦଉଥିବା। ଏନ୍ତା କରି ଥୁକ୍ ଦେଇ ଦଉଥିବା ନାଇଁ କାଁ? ସଖା, ତ ସେଥିଲାଗି କାଁ ବୋଲିଛେ? ଶୁନ୍ ତ। ହଁ। ଆର୍ ନାଇଁ, ମୁଇଁ ପଲାମି। କେନ୍ତା? ମୁଇଁ ଦୀକ୍ଷା ନେଇଯିମି ବୋ, ଆର୍ କାହିଁ ହେଡ଼େ ଧନ୍ଦାକେ ଯିବୁ? ବାବା ଦୀକ୍ଷା। ବା, ହଁ। କେନ୍ତା କରି ନାଇଁ ନେତୁ? ହଁ, ଖଲିଆ ପାନି ଉଠମି, ନାହେଲେ ଚୁଲୁନ୍ଦା ଗାଧି। ଯଦି କି ଢୁଲ ଢୁଲା ବଜାବୁ, ପାଞ୍ଚଟା ପିଲାକେ ପୁଷବାକେ ପଡ଼ବା। ହଏ। ଯଦି ବାବା ହେଇଗଲେ ସୁଖେ ରହେବୁ। ଖଞ୍ଜନି ତ ମାଡ଼ ହେବାର କାଣା? ସଖା, ଆରେ ଚତୁର୍ଥ ପ୍ରହରେ ସନ୍ଧ୍ୟା ପ୍ରକଟ ହେବ। ଆର୍ ସେ ସମୟେ ନାରୀ କାଳୀ ରୂପ ହୋଇବ। ସେ ସମୟେ ନାରୀ କାଳୀ ରୂପ ହୋଇବ। ଏଥିର୍ ଲାଗି ଭାଗବତ ଗ୍ରନ୍ଥ ଲେଖିଛେ। ଏଇ ଭାଗବତରେ କାଣା ଲେଖିଛେ? ଯାହାକେ ତୁ ବିବାହ ହେବୁ ଶାଢ଼ୀ ଶଙ୍ଖା ଦେଇ, ସେ ତୋତେ ଖାଇବା ଦିନେ କାଳୀ ରୂପ ହୋଇ। ଛି, ଛି, ଛି। ସବୁଦିନେ ରକ୍ତ ଶୋଷଣ କରିଯିବା। ମୁଇଁ ମୁଲୁ ନେଇ ବିହା ହେଇଥିଲେ ଠିକ୍ ହେଇଥିତା ପିଲା। ହଏ, ମୁଇଁ ଜାନୁଥିଲି ରେ ବାବୁ। ଏଇଟା କାଁ କରବୁ, ଏଇଟା ମୋର୍ ବୁଆ ଲାଗି ଯାହା ହେଲା ପରେ। ଆରେ ଚାଣ୍ଡାଲ ବୋଲେ ସକାଲ ପାଇଲେ ନେଇ ଯିବା ତୋର ଜୀବନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବକି ଯିବା, ପବନ ଯା ବ୍ରହ୍ମରନ୍ଧ୍ରେ ତୋର ବକି ଯିବା। ସଖା, ଆଗୋ ଆସ ଗୋ ଗୋପର ଦୂତୀ ଚତୁରୀ, ସ୍ୱର୍ଗରୁ ନାରଦ ଆସିଲା ପୁରୀ। ସ୍ୱର୍ଗର ବାରତା ତାହାକୁ ଜଣା। ଆରେ ଗୋପପୁର ବାର୍ତ୍ତା ତୁମକୁ ଜଣା, ଆସ ଆସ ପ୍ରାଣ। ଆଗୋ ନ ଆସିଲେ ଦୂତୀ ପଡ଼ିଲା ବିପତ୍ତି, ଦୂତୀ କା ଗୋ ଦୂତୀ କା ଗୋ ଦୂତୀ କା। ଦୂତୀ ଆଣି ଭେଟାଇବ ରେ ଗୋ ଦୂତୀ କା।